Hello guys, welcome to my channel. ନାଇଁ, ମୋର୍ ଚ୍ୟାନେଲ୍ ନାଇଁ ସେ, ନିନିର୍ ଚ୍ୟାନେଲ୍। ଆମେ ଇହାଦେ ଯାଉଛୁଁ ସାମାନ ଛାଣି, ସାମାନ ଛାଣି। ହଁ, ବିହା ହେଲା କେତେ ଦିନ ଆଗରୁ। ଠିକ୍ ଅଛେ, ଆର୍ ଆଗକେ କିଛି ନି ନା, ହେତ୍କି ନା, ବାକିଟା ପରେ। ସେ ନିନିକେ ସେନେ ଦେଖାମା, ସେ ଗାଁ ତି ଦେଖାମା। ଆମେ ତ ସାମାନ ଧରିକରି ଯାଉଛେ, ଇଟା ସାମାନ ଛାଡ଼ି। ବ୍ୟାଗ୍ ଧରିକରି ବଲ୍। କେନ୍ ଆଇଲୁ ଇଟା? ବ୍ୟାଗ୍ ଭିତରେ ଖାଜାନା ରଖା ହେଇଛେ, ଖାଜାନା। ହଁ। ରହ, ଗଲା ବେଲେ ଦେଖାମି। ଠିକ୍ ଅଛି। ଆମର ଗାଡ଼ି ଆସଲାନ। ଏସେନେ ଆମେ ଯିମୁ। ବୟ, ଏନ୍ତି କେନ୍ତା ଲେଖା ହେଇଛି। 1177, ଫ୍ୟାନ୍ସି ନମ୍ବର ଗାଡ଼ି। ମା ନି ଯିବାର, ମାକେ ଯେହେତୁ ମୋସନ୍ ସିକନେସ୍ ହେସି, ସୋ ସେ ନି ଯାଏ, ମା ଥିବା ଏକଲା ଘରେ, ଆମେ ସମସ୍ତେ ଯାଉଛୁଁ। तो चलो चलते हैं। ବାଏ, ଏ ମା, ବାଏ, ନାଇଁ ଦେଖବାର। ଗ୍ଲାସ୍ ବନ୍ଦ କରାଇଛେ, ବାଏ। DAV କଲେଜରୁ ଆଡଜଷ୍ଟ ହେଇଗଲା ଯେ। ହଁ, ବାଇକ୍ ଦେଇଯିମା। ନାଇଁ ଭାଇ, ଖରା ହଉନି। ବାଇକ୍ ଦେଇଯିମା। ବାଇକ୍। ହାୱା ହଉନି। ଏନ୍ତା ହେଲେ ବି ଖୁଲା ଟିକେ ହାୱା। ଦେଖିପାରୁଥିବ ଦୁଇ ଲୋକ same same. Wow. Same same but different. ହଁ। No money, no honey. ଏଟା କଥା କହି କରି ପିନ୍ଧିଲ କାଁ? କାଣା? କଥା ହେଇଥିଲ? ତ ଭାଇ ଭାଇ କଥା ନିଏ ମନେ, ଖତରା ମନେ। ନାଇଁ ହୋ ବୋଲୁଛେ କାଁ, ଆଗରୁ ଡିସାଇଡ୍ କରିଥିଲ କାଁ ବୋଲୁଛେ? ମ୍ୟାଚିଂ ମ୍ୟାଚିଂ କରମୁ। ଠିକ୍, ଠିକ୍। ତ ଚଲୋ। ଆମର ଗାଁରେ ବଜାର ବସି, କେତ୍କି ଭିଡ଼। ଆଦେ ଯୁଗଲ ବି ଦିଶଛେ। କାଇ ଯେ? ଆଦେ ରେଡ୍ କଲର୍ ର ଟି-ସାର୍ଟ ଦେଖ ସେ। ସେଟା ହେଲା ଯୁଗଲ, ଗାଇସ୍। କେନ୍ଟା? ଯୁଗଲ ହେ ସି। ହି ସି। Where is your Jugal? ये है जुगल। ହଁ, କେନ୍ଟା? ଆର୍ ଇଟା ହେଲା ହିମାଂଶୀର ମା, ଆଦେ ହିମାଂଶୀ। ଏ ଭଗବାନ। ମୁଇଁ ତ ସବକେ ଚିହ୍ନିଛି। ତୁଇ ସବକେ ଚିହ୍ନିଛୁ, ମୁଇଁ ନି ଚିହ୍ନି ଭାଇ କାହାରିକେ। ମୁଇଁ ତ ଆର୍ ଚିହ୍ନି ନାଇଁ ଲୋକମାନେ। ବହୁତ ଭିଡ଼ ଅଛେ। ଆମର ଗାଡ଼ି ଆଗକେ ଯାଇ ନି ପାରୁଛେ। ଦେଖି ପାରୁଥିବ, ନିନି ମୋର୍ ସାଙ୍ଗେ ମ୍ୟାଚିଂ କରିଛେ, ଆ ଦେଖ। ମୁଇଁ ଏଛେନ୍ ଗଲା ବେଲା ଚେଞ୍ଜ କରମି। ଓ, ଚେଞ୍ଜ କରବୁ କାଁ? ଚାଲ ଘର ଯିମା। ଦାଦା ରେଡି ନି ହେବାର, ତାହେଲେ ଆଇରନ୍ କରୁଛନ୍ ଏଛେନ୍। କେତେବେଲେ ରେଡି ହେବ? ଜଲଦି ଚଲୋ। ନେବେ, ନେବେ। ଏନ୍ ଟାଇମରେ ବାପା କହିଲେ ଯେ ବାବୁ ତୁଇ ବି ଯିବୁ ବୋଲା। ଚାଲ, ଚାଲ। ଗାଇସ୍, ଏଛେନ୍ ଆମେ ବାହାରିମୁ ସାମାନ ଛାଡ଼ି ଯିବାର ଲାଗି। ଚାଲ, ଗାଡ଼ି ମାନେ ଷ୍ଟାର୍ଟ ହଉଛେ, ଦେଖି ପାରୁଥିବ ସବୁ ଗାଡ଼ି ମାନେ। ସିଆଡ଼େ ଇଆଡ଼େ ଅଛି ଗାଡ଼ି ମାନେ। तो चलो, चलो, चलते हैं गाइस। ଖରା ଯେତ୍କି ହଉଛେ, ଥଣ୍ଡା ପାନି ବି ଭଲ୍ ନାଇଁ ଲାଗବାର୍ ରେ ବୁଆ। ଧୁମ୍ ଖରା ହେଇଯାଉଛେ। ଗାଡ଼ି ଚାଲୁଥିଲେ ଭଲ୍ ଲାଗ୍ସି। ସିଝି ଗନୁ ନ ପୁରା, ଯେତ୍କି ଖରା। କେତେ ଗରମ ଲାଗୁଛେ? ବହୁତ। ବହୁତ ବୋଇଲେ କେତେ? କେତେ? ଗାଡ଼ିରେ ଯାଉଛେ ଯେତେ ଗରମ ହବା ପିଟୁଛେ ଯେ କହିଲେ ନି ସରେ। ସବୁ ଲୋକ ଖାଲି ବାହାରେ ୱେଟ୍ କରୁଛନ୍, ଏତେ ଗରମ ଯେ। ଆପଣ ଦେଖି ପାରୁଥିବେ ବୋଲେ। ବାହାରେ ଆରାମ ସେ ଟିକେ ହାୱା ତଲେ ଥିମୁ ବୋଲି, ଗଛ ତଲେ ନାଇଁ। ବାକି ତ ଯେତେ ଗରମ ହଉଛେ, ଥଣ୍ଡା ପାନି ପିଇ ପିଇ ବି ଭଲ୍ ନି ଲାଗବା। ଆର୍ ଇ ବିଚରେ ମାତି କଲା ପାର୍ଟି ମାନେ ଯେ ପାନି ବି ନି ପିଇବା। मुँह में पानी देने से ही माती हो जाएगा वो। ତଣ୍ଟି ଶୁଖି ଗଲା ନା। କାଁ କରି ପାରମା? ଚାଲ, ଚାଲ, ଯୋଉ ଯୋଉ ସେ। ତ ଆମେ ଏଛେନ୍ ପହଞ୍ଚି ସାରନୁ ନ ଜିଜୁ ଘର ଗାଁ କେ। ଇଟା ଆମେ ବାଟେ ଅଟକିଛୁଁ ସବକେ। ସମସ୍ତେ ଆସଲେ ସାଙ୍ଗେ ଯିମୁ ଇଟା ଘର ଆଡ଼େ। କେନ୍ତା ଲାଗଲା ତମକୁ ଖରାରେ ଆସବାର୍ ଲାଗି? ଭଲ୍ ଲାଗଲା? ଖରା ନି ଲାଗବା? ମୁଇଁ ତ ପୁରା ଭିଜି ଗଲିନ ଭିତର ସାଇଡ୍। ଖରା ଚିଏଁ ଯାଉଛେ ବଲ। ଭିତର ସାଇଡ୍ ଭିଜି ଯାଇଛେ। ହଁ। ଗାଡ଼ି ମାନେ ଆସୁଛେ ତାଲ୍, ତାପରେ ସବ୍ ସାଙ୍ଗେ ଯିମୁ। ହଏ, ହଏ। ଆର୍ ପାରେ, ଆର୍ ପାରେ। ବାବୁ, ଆର୍ ପାରେ। ଗାଇସ୍, ଆମର ସାମାନ ଗାଡ଼ି ଆସି ସାରଲାନ। ଆର୍ ଏଛିନ୍ ଆମେ ଯିମୁ ଭିତରକେ। ଆର୍ ତମେ ତ ହେଟା ଆଗରୁ ଦେଖି ଦେଇଥିବ, ବନ୍ଧୁ ମିଲନ ବି ହେଇଗଲାନ। ସମଧି ମାନେ ଉଲେ ହେଇଥିଲେ, ଦେଖି ପାରୁଥିବ ହେତେବେଲେ। ଏଛିନ୍ ଇଟା ସାମାନ ଆଇଲା, ଆମେ ଯିମୁ। ଦାଦାକେ ଦେଖ, ହାଏ ହାଏ କରୁଛନ୍। ଇଟା ସାମାନ ଗାଡ଼ି ଇଟା ବୁହି ଲଦି ହେଇ କରାଇଛନ୍ ଗାଇଜି। ଏଟା ବି ସାମାନ ହେ। ସାମାନ ନାନୀକେ ଦେଇ କରିଦିମା। ଗାଇସ୍, ଆମର ବାବୁକେ ଦେଖ, କେନ୍ତା ଶାନ୍ତ ଶିଷ୍ଟ ସରଳ ପିଲା ଏନ୍ତା ଦିଶୁଛେ ନି ବାବୁ? ମୁଇଁ ତ ଆଏ ଶାନ୍ତ ଶିଷ୍ଟ। ଜେଣ୍ଟଲ ବୟ। ऐसे कर दे, ऐसे कर दे। ଓ ବାବୁ, ତମର ଆଉଟଫିଟଟା କିଏ ଆଜି ସଜେଷ୍ଟ କରିଛନ୍? ସୁନ୍ଦର ଦିଶୁଛି ବାବୁ ଆଜି, ହ୍ୟାଣ୍ଡସମ୍ ଦିଶୁଛୁ। କାଣା ବୋଲସି ନା? ସ୍ମାର୍ଟ ବୟ। କାଣା ବୋଲସି? Smart boy. Cute boy. Cute boy. ବାବୁ ଆଜି ଲାଜେ ବି ହଉଛେ ନି, ବହୁତ ଚୁପଚାପ ଅଛି। ଦାଦା ଆମକୁ ଆନିଦେଲେ ନା କୋଲ୍ଡ ଡ୍ରିଙ୍କ, ଆମେ ପିଇମୁ। ଦିଅ ଆମକୁ ଗୁଟେ ଗୁଟେ। ଏକଲା ଏକଲା ଦେଖୁଛ? ଏ ଭଗବାନ। ପକେଇ ପୁକା ଦେଲେ ନା। ଆଗ ମତେ ଗୁଟେ ଦିଅ ଭାଉଜ। ନେଇ ସରେ ଦିଅ, ମତେ ଗୁଟେ ଦେବ। Thank you. ଖରା ଚିଉଛେ ଗାଇସ୍। ମୁଇଁ ଚାଲି ନି ପାରୁଛେ। କେନ୍ତା ଲାଗୁଛେ ତମକୁ? ମତେ ଇଟା ରାଜସ୍ଥାନର ଓହୋ, ଷ୍ଟାଇଲର ମାନେ। ଥର ମରୁଭୂମିକା ଏନ୍ତା ଲାଗୁଛେ। ଏଟା ରାଜସ୍ଥାନ ତ ଛାଡ଼, ରାଜସ୍ଥାନରୁ ଅଧିକ ଗରମ ଜାଗା। ବହୁତ ହେଇଗଲା ବୋ, ବହୁତ, ହେତ୍କି ବି ନି କହ। ରାଜସ୍ଥାନରୁ ବହୁତ ଗରମ ଜାଗା ଏଇଟା। ଗାଇସ୍। ତମରଟା ବି ବନାବି ଦାଦା ଭିଡିଓ। ରାଜସ୍ଥାନରୁ ଏତେ ଗରମ ଜାଗା। ଗାଇସ୍, ଏଛେନ୍ ଆମକୁ ଦଉଛନ୍ ନାସ୍ତା, ଆମେ ନେମୁ ନାସ୍ତା ଆର୍ ପାନି। କହିଦେବି ମାମୀକେ। ଆମେ ତଲେ ବସି ଦେମା। ମୋର୍ ନାନୀ ଡାକି ନି ପାରଲୁ କେନ୍ତି? ଏ ବୁଆ। ଏଇଟା ଆମର ଗୁଣ୍ଡୁ ଅଙ୍କଲ ବିହା ହେଲା। କେନ୍ତା କାମ? ଟେଷ୍ଟି ଅଛି ଗୁଲାବ ଜାମୁନ। କେନ୍ତା କାମ କରବ? ଏନ୍ତା କାମ। ଆଟା ଦିଆ ଥୁଆ। ଦିଆ ଥୁଆ କରବ ତମେ? ମତେ ନି ଲାଗବାର୍, ତମେ ବୁଲୁଥିବ। ନାଇଁ, ମତେ କରବାକେ ଅଭ୍ୟାସ ଟିକେ ଟିକେ। ତମେ ତ ଫ୍ୟାସନେବଲ ଲୋକ୍ ମାନେ ନି? Gents ladies combo. ତ ଆମ ଦାଦା ଆମକୁ ଇଟା କାଣା କାଣା ଘିନି ଦଉଛେ, ମତେ ତ ସାଧା ପାନି ଘିନି ଦେଲା। क्यों ये भेदभाव क्यों भाई? इतना भेदभाव क्यों? ଏଇ, ମତେ ପାନ୍ ଘିନି ଦେଲୁ, ତାକେ ଅମୁଲ କୁଲ ଘିନି ଦେଲୁ। ସୁନବାର୍ ନି ତ। ହେଲା ଭାଇ, ହେଲା, ହେଲା। ର, ର, ପାନି ପିଇବୁ ବାବୁ? ଠିକ୍ ଅଛି, ପିଇବା ଚାଲ। ଏ ବା, ଚାଲ, ଚାଲ, ଗଲେ। ଏ ବାବା, ଚାଲ, ଚାଲ, ଚାଲ। ଗାଇସ୍, ଆମେ ଏଛେନ୍ ଯାଉଛୁଁ ସ୍ୱାଗତ ହେବାର୍ ଲାଗି। ହଁ, ସ୍ୱାଗତ ହେବାର୍ ଲାଗି ତ ବସନ୍, ଆର୍ କାଣା ବସନ୍? ଆମକୁ ସ୍ୱାଗତ କରବେ, ଗୋଡ଼ ଧୁଇବେ, ଆମେ ଯାଉଛୁଁ ଗୋଡ଼ ଧୁଇ ହେଇ। ତ ଚଲୋ। କରିଦେବେ, କରିଦେବେ। ତ ଆମେ ଦେଖିଥିଲୁ ନା ଆମର୍ ବାହାଘରର ଭିଡିଓ। ହଏ, ହଏ, ଦେଖେଇଥିନୁ। ତ ଏଛେନ୍ ଚାଲ। ତମକେ ଆମେ A to Z ସବୁ ଦେଖାସୁ। ଲାଇକ୍ ଟିକେ କରିଦେବେ। କରବି, କରବି। घर है वो। सामने वाला। सामने वाला। ହିନ୍ଦୀ କାଁ ଯେ କହୁଛେଁ ମୁଇଁ? पता नहीं। ଆମର ଆବାଜ ଟିକେ ଚେଞ୍ଜ ହେଇଯାଇଛେ। ଗାଇସ୍, ଆମେ ନାସ୍ତା ପତ୍ର କରି ସାରି କରି ଇ ବୁଆ ଦୁର୍ଗା ମାତା ବନା ହେଇଛେ, ଆସ ଦେଖମା, ଦେଖମା। ଦୁର୍ଗା ମାତା ବନା ହେଇଛେ। ମାମା, ଟିକେ ସାଇଡ୍ ହୁଅନ୍ତୁ ତ, ଆମେ ଦୁର୍ଗା ମାତାକେ ଦେଖୁଛୁ। ହେଟା ନେଇ ଆଇଲେ ଯେ ହେମାନେ ଆମକୁ ନେଇ ଆସଲେ ଯେ ହେମାନେ ତାଙ୍କର ଘରକେ। ହଏ, ଧରି ନଉଛନ୍ ଯେ ହେଟା ଦେଖ। ଓ, ହେଟା ସ୍ୱାଗତ। ୟେସ୍। वाओ, क्या बढ़िया स्वागत है। ଚାଲ, ଏଛେନ୍ ଦେଖମା ପୂଜା ଉନ୍ସିକେ ଟିକେ। ହଁ, ଚାଲ, ଚାଲ। ନାନୀକେ ଦେଖ, ସୁନ୍ଦରୀ ଦିଶୁଛେ। ଏ ନାନୀ, ହାଏ, ପାଖକେ ଟିକେ ଆ, ପାଖକେ ଟିକେ ଆ। ଟୁକେଲ ଥିଲା ଗୁଟେ ଅଲଗା ଦିଶୁଥିଲା, ଏବେ ବାସନ ହେଲା କେ ଅଲଗା ଦିଶୁଛେ, କେନ୍ତା ସୁନ୍ଦରୀ ଦିଶୁଛେ। ଆସ୍, ଆସ୍, ଇଆଡ଼େ ଟିକେ ଆସ୍। ହଁ, ଦେଖ, ଜିଜୁ ବି ଆସିଲେନ। ଏଟା ଏଛେନ୍ ସବକେ ଧାଡ଼େ ଧାଡ଼େ ଜୁହାର କରି ଆନବେ। ଦୁଲହନ, ତୁମର ଏକ୍ସପିରିଏନ୍ସ କହ, କେନ୍ତା ଲାଗୁଛେ ନୂଆ ଘରେ? ଭଲ୍ ଲାଗୁଛେ ତ? ଗ୍ଲୋ କରା କଥା ହଉଛ କାଁ? ଗ୍ଲୋ କରା କଥା ହଉଛ? क्या? शादी के बेदी। शादी के बेदी। ଇଟା ହିନ୍ଦୀ ଆରୁ ସମ୍ବଲପୁରୀ ମିକ୍ସ। ଏନ୍ତା ସିଚୁଏସନରେ ପୁରା ମଝା ମଝି ଯାଇକିନା ଝଗଡ଼ା। ହଁ, ପୁରା ଯେ। ତୁଇ ପୁରା ଏସ୍ଥେଟିକ୍ ହେଇଯିବୁ ସବୁବେଲେ ରନ୍ଧନୀ। ୱାଓ, ବେଦି ବି ଦିଲ ସେ ପୁରା ବନା ହେଇଛେ। ଦିଲ ସେ ନାଇଁ, ଦିଲ ଆକୃତିର ଏକା ବନା ହେଇଛେ। ଦିଲ ସେ ବନା ହେଇଛେ। ଦିଦି ବି ଆମର ସେ ଖାଇ ଯାଉଛନ୍। ତ ଚଲୋ ଚଲତେ। ଲାଜି ହଉଛୁ। ଲାଜି ନାଇଁ ହୋ, ତମର ଗାଁ ଇଟା ଅଛି। ଆଉଛନ୍। तो चलो, खाने के लिए चलते हैं। ମୁଇଁ ବହୁତ ସାରା ପାନି ପିଇ ଦେଇଛି ତ ମତେ। ମୁଇଁ ବି ବହୁତ ପିଇ ଦେଇଛେ, ଶୋଷ କରୁଛେ ଯେ ଥଣ୍ଡା ପାନି ପିଇ ପିଇ ପେଟ୍ ପୁରେଇ ଦେଇଛେ। ମୁଇଁ ଗୁଟେ ବାଲା ଚାଉଲ ଖାଇମି, ଗୁଟେ ପିସ୍ ଚିକେନ ବସ୍। ୱାଓ। ମୋର ପେଟ୍ ଭରି ଯିବା। ହଁ, ଠିକ୍ ଅଛି, ଚାଲ ଭାଇ, ଖରା ହଉଛେ। एस्थेटिक गाय ऑल। ओ भाई साहब। भुईं में बैठ के, तले बैठ के खा रहा है वो। ନିନି ଭାତ ଖାଇ ସାରଲାନ, ନି ଖାଇ ସାରବାର, ପାଇ ସାରଲାନ। ଖାଇବୁ କିଛି? ଭାତ ଆଉ ପାଇସ୍, ପାଇ ସାରଲିନ, ପାନି। ଘାଁଟି ଉର ଖାଇଦେମି। ଦାଲ ଆଇ ଗଲାନ। ଦାଲ ପାଇଯିବା। ଢୁଲି। ତ ଗାଇସ୍, ଏଛେନ୍ ଆଉଛେ ଆମର୍ ପାଖେ ପାଇସ୍। ପାଇସ୍ ନାଇଁ ସେ ରେ ଛୁଆ। ପାଇସ୍ କାଁ ସେ? ନାଇଁ ସେ। ଓ, ସଲାଦ। ଯାହାକି ମତେ ଭଲ ଲାଗେନି। ତମକେ? ଲାଗ୍ସି କମ୍ କମ୍। ହଁ। ଭଲ ନାଇଁ। କାଁ ଯିନି ଖାଇ? କାଁ ଯିନି? ମତେ ଭଲ ନାଇଁ ଲାଗେ, ଟିକେ ବି ଭଲ ନାଇଁ। ହଉ, ଠିକ୍ ଅଛି। ସଲାଦ। ଟମାଟର ଖଟା। ଭଲ ଲାଗେ। ପାନ୍ ପିଇ ଦେଇଛୁ। ତାପରେ ହଉଛେ ଆମର ମଟନ। ହଁ। ସେଟା ସବକନୁ ମହେଙ୍ଗା ତୁନ ମଟନ। ଚିକେନ। କିଛି ଦାଲ ବି କୁଟି ଦେନ। ହଁ, କରିଦେମି। ବୁଆ ତ ଆଇଛେ, ବୁଆ। ମାକେ ଭିଡ଼ିଓ କଲିଂ କରି। ଗାଇସ୍, ଆମେ ଖାଉଛୁ। गाइस, हमको मिले है पैसा और हम जाएंगे अभी कोल्ड ड्रिंक पीने। कोल्ड ड्रिंक पिएंगे, चिप्स खाएंगे, वहाँ पे धूम मस्ती करेंगे। धूम मचाएंगे। धमाल मचाएंगे। धमाल नहीं, कोल्ड ड्रिंक पिएंगे सिर्फ, पानी पिएंगे। तो चलो चलते हैं वाला। वाला हो गया है गाइस, ମୁଇଁ ପଇସା ଦଉଛେ, ନାଇଁ, ସେ ଦେଇ ଦଉଛେ, नहीं ले रहा है। କାଣା ବେ ତୁଇ ଜହ हो रहा है? वाली दीदी भी नहीं मान नहीं बोल रहे हैं, इनके सपोर्ट में है दुकान वाली दीदी। मेरे को स्निकर खाना है। स्निकर ଅଛି ବା? ସ୍ନିକର, ହଁ ଦେ, ହଁ ଦେ, ହଁ ଦେ। ହଁ, ହଁ। କାଇ? ସ୍ନିକର। ପିନ୍ଧିଛେ ନି ଦେଖବା କେ? କାଣା ଖାଇବୁ ତୁମେ? ସ୍ନିକର। ଇଟା? ଗୁଟେ ଆରୁ ଦିଅ ନାନୀ, ପାଞ୍ଚଟା ହେ ଚକୋଲେଟ୍ ଦିଅ। ଏ ମୁଇଁ ଘିନୁଛେ ଗା, ତୁଇ ନାଇଁ ଘିନ। 2 ଟଙ୍କା ତ ବେ ଗୁଟେ, ଏଟା। ଇଟା ପରେ ତଲଟା। ଚପଲ ବାଲା ଚକୋଲେଟ୍। ଆରେ ମୁଇଁ ତ ଘିନୁଥିନି। ଜୁତା ବାଲା ଚକୋଲେଟ୍। ତ ଆମର୍ ଭାଇ ଦଦା ମାନେ ବହୁତ ଦିଲ ବାଲେ, ବହୁତ ଦିଲ ଖୁଶ ବାଲେ ହେଇଗଲେ ନା, ନିଜେ ନିଜେ ପଇସା ଖର୍ଚ୍ଚା କରୁଛନ୍, ନି କରବ ହେଲେ ବି କାଁ ହେଲା ଯେ। ମୁଇଁ ତ ଘିନିଥିନି ନା ବୋ। ପର୍ସ ନି। କୋଲ୍ଡ ଡ୍ରିଙ୍କ ଯେତେ ବି ଭଲ୍ ଲାଗୁ, ଆର୍ ଥରେ ଆମେ ଘିନି କରି ଏଟା ପିଉଛୁଁ। ତ ଗାଇସ୍, ତରୁଣ ଦାକେ ଯେତେ ମନା କଲେ ବି ଫିର୍ ଭି ଆମକୁ ଘିନି ଦେଲା। ସ୍ନିକର, ବୋଲେ ସ୍ନାକର। କାଇଁ ଗଲା? ଏ ବା, କାହିଁ ଉଡ଼ି ଗଲା? ହଁ, दिख रहा है। ଏଇଟା ମେଲ୍ଟ ହେଇଯାଇଛି ଟିକେ। ବହୁତ ମେଲ୍ଟ ହେଇଯାଇଛି। ଆରେ ଚକୋଲେଟ୍ ବେଶୀ। चलेगा, चलेगा, चलेगा। ମୁଁ ପାଞ୍ଚଟା ସ୍ନାକର ଖାଉଛି। ଠିକ୍ ଅଛି, ଖାଅ। तो चलो पीते हैं। ହଁ। ହ୍ୟାଲୋ। ଭଲ୍ ଲାଗୁଛି, ଭଲ୍ ଲାଗୁଛି। ତମେ ତ ବଡ଼ା ନି ପିଅ। କେନ୍ତା ଲାଗୁଛି? ଏକ ନମ୍ବର। ହିରୋ ନାଇଁ, ଭିଲେନ୍। କେନ୍ତା ଚାଲି ଦେଲା ଆଉଛନ୍ ଦେଖ, ଇଟା କାହିଁ ଯାଇଥିଲେ ଇଟା? କାହିଁ ଯାଇଥିଲେ? ପତା ନାଇଁ କାହିଁ ଯାଇଥିଲେ, ବୁଲି ବୁଲା କରି ଆଉଛନ୍। ମାମାର ସ୍ନିକର ବି ହ୍ୱାଇଟ୍, ତାକର ପ୍ୟାଣ୍ଟ ବି ହ୍ୱାଇଟ୍। ମାମା ବି ହ୍ୱାଇଟ୍ ବଲ୍। ଆସୁ କହେମି। ମାମା ବି ବାଗରେ। ମାମା। ମାମା। ଭାଇ, ତୋତେ ମୁଇଁ କା ହିରୋ ବୋଲୁଛି, ଏତେ ପୋଜ୍ ଦଉଛୁ। ଏ, ଆକୁ କାଁ ବୋଲା? ମାମାର ପ୍ୟାଣ୍ଟ ବି ହ୍ୱାଇଟ୍ ଆରୁ ସ୍ନିକର୍ସ ବି ହ୍ୱାଇଟ୍ ବୋଲା କିନି? ଯେ ମୁଇଁ କାଁ ବଏନି? ଶୁନ୍ ତ, ମାମା ବି ଟିକେ ହ୍ୱାଇଟ୍ ବଏନି, ହଁ କିନି? ସତ୍ କହେନି କିନି? Sorry, sorry, sorry for video ଖରାପ करने के लिए। କାର ଘର ତମେ ନିନି? ନିନି, ତମେ କାର ଘର ବଲ? ପଚରା। ୱାଓ। ଶୁଇପଡ଼, ଏ ନିନି, ଶୁଇପଡ଼, ଶୁଇପଡ଼, ଶୁଇପଡ଼। ବାଏ, ବାଏ, ବାଏ ବଲ, ହାଏ କର। ହାଏ କରିଦେ। ହାଏ, ବାଏ। ହସୁଛି ଦେ। ହାଏ, ବାଏ କରିଦେ। ହାଏ, ବାଏ କରିଦେ। କାଣା ଚାଲୁଛେ? କାଁ ତୁନ୍ ଖାଉଛ? କାଁ ତୁନ୍ ଖାଉଛ? ନାଇଁ, ଭାତ୍ ପାନ୍ ଖାଉଛନ୍। ହଁ, ଖ, ଖ। ପୁରା ସ୍ପେଶାଲି ତମର୍ ମାନଙ୍କର ଭିଡ଼ିଓ ଖାଲି ଆଏବାରୁ। ଜଲଦି, ଜଲଦି ଖ। ହଁ, ଖ, ଖ। ଚର୍ବି, ଚର୍ବି। ମାଗୋ। ଦଉଛନ୍ କେଁ? ଚର୍ବି ଖାଇଲେ ଚର୍ବି। ଗାଇସ୍, ଇଟା ଦେଖି ପାରୁଥିବ ଆମର୍ ନୂଆ ଜିଜୁ। ହାଏ କର। ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ଏଛେନ୍ ସାମାନ ସଁପବାର୍ ପ୍ରକ୍ରିୟା ଚାଲୁ ହେବା। ସଁପବେ କି ଦେବେ? କାଣା କରବେ? ସଁପବେ। ତ ଗାଇସ୍, ଏଛେନ୍ ଆମେ ଦେଖମା କେନ୍ତା କେନ୍ତା ସାମାନ ହେନେ ଅଛେ, ଅଧା ନି ଦେଖବା ଆମେ। ଠିକ୍ ଅଛେ। ଡ୍ରେସିଂ ଟେବୁଲ୍ ଦେଖବା, ତାର୍ ଲାଗି ଖାଲି ଦୂରୁ ଟିକେ ଘିନିଛେ। ହଁ, ଠିକ୍ ଅଛେ, ଦେଖମା। ଭିଡ଼ିଓ ବନଉଛେ, କହ, କାହିଁ ଆଇଛ ତମେ? କାହିଁ ଆଇଛ? କାଁ ହେଲା, ଛାଡ଼ି ଆଇଛ ବୋଲେ? ସାମାନ ନିଜେ ନି ଆସି ପାରି କେଁ? ସାମାନକେ ଛାଡ଼ି ଆସି ଯାଉଛେ ତ ସାମାନ ନିଜେ ନି ଆସି ପାରେ ବୋଲି। ତ ହେଥିର୍ ଲାଗି। ତ ଗାଇସ୍, ଦେଖିପାରୁଥିବେ, ଏଇଟା ସାମାନ ଉତରା ଯାଉଛେ। संस्कारी ऑन टॉप। बहन की शादी में भाई का योगदान हमेशा ज़्यादा ही रहता है, काम बुता भी ज़्यादा हो जाता है। ତୋର୍ ବିହାରେ ବି ଆମେ କାମ କରି ଲାଗମୁ, ତମେ ତ ବୁହେନ୍ ନାଇଁ ସେ, ଆମର୍ ଭାଇ ନାଇଁ ସେ ବୋଲ। ଇ କାଁ ହେଲା? ମାନେ ଆମେ କାମ ନି କରନ୍? କରସନ୍ କି ନି କହ? ବହୁତ କାମ କରସନ୍। ହଁ, ଶାଢ଼ୀ ଦେବ ଖସି କରି ବଡ଼ଟା ଗୁଟେ ନାଇଁ, ସମ୍ବଲପୁରୀ ଡାଇରେକ୍ଟ। ତ ଗାଇସ୍, ସବୁ ଏଛେନ୍ ସାମାନ ମାନେ ସପା ହେଲାନ। ପହଲା ଏଟା ସୁନା ଥିଲା ସାୟଦ, ଏଟା ସବୁ କାଣା କାଣା ସପୁଛନ୍। ଗାଇସ୍, ସାମାନ ସପା ସରଲା, ଡିସ୍କସନ୍ ସରଲା, ଏଛେନ୍ ସମସ୍ତେ ଉଠୁଛନ୍। ତ ଗାଇସ୍, ଏଛେନ୍ ଆମେ ଯିମୁ ଘର୍। ତ ଚଲୋ ଚଲତେ ହେଁ। ନାନୀକେ ବାଏ କହି କହି ଯିମା। ଗୋଡ଼ ଦୁଇଟା ଜିନ୍ଦାବାଦ। ତ ଚାଲ ବାଏ କହେମା, ତାପରେ ଯିମା। ବାଏ ବାଏ, ଟାଟା। ଚଲୋ ଚଲତେ ହେଁ। ଜିଜୁ ବାଏ। ଆମେ ଯାଉଛୁ, ନମସ୍କାର। ତ ଗାଇସ୍, ଆମେ ଚାଲଲୁ ଘର୍। ଘର୍ ଯାଉଛୁ। କେନ୍ ଆଡ଼ୁ ଯିମୁ ଇଟା? ବୋଲେରୋ ପାଖକେ ଯାଉଛୁ। ଇଟା ଦେଖିପାରୁଥିବେ ଆମର ସାମାନ। ହଁ, ତ ଚାଲ, ହଁ, ଚାଲ। ପଲଙ୍କ ଟିକେ ଦେଖାମା, ସାମନା ପଲଙ୍କ। ହଁ, ଚାଲ, ଇଆଡ଼ୁ ଯିମୁ। ଇଆଡ଼େ ଯିମା, ପଲଙ୍କ ଟିକେ ଦେଖିଦେମା। ହଁ, ଦେଖବ, ଦେଖବ। ହଁ, କହ। ହ୍ୟାଲୋ ଗାଇସ୍, ବାସ୍। କାଇଛି, କାଇଛି। ନାଇଁ ନେ ପଲଙ୍କ। ଟିକେ ଠିକ୍ ସେ ଦେଖାମୁ। ଓକେ। ତ ଆମେ ପଲଙ୍କ ଦେଖି ପକାଲେ। ହଁ। ସବୁ ସାମାନ ଛାଟା ହେଇଛି। ତ ଚାଲ, ଆମେ ଯିମୁ ଘର୍। ବ୍ଲୋରୋ ବୋଲଛେ, ବୋଲେରୋ ନାଇଁ, ବ୍ଲୋରୋ ବୋଲଛେ। ହାଏ ଗାଇସ୍। ହଁ। ଆମେ ଯାଉଛୁ ଆମର ବୋଲେରୋ। ତ ଗାଇସ୍, ଆମେ ଏଛିନ୍ ବସି ସାରନୁ ନ ବୋଲେରୋ ଥି, ଆର୍ ଯିମୁ ଏଛେନ୍ ଆମେ ଘର୍। ତ ସମସ୍ତେ ନି ଆସି ସାରବାର୍ ତାଲ୍, ହେଥିଲାଗି ଆମେ ଅଟକିଛୁ। ୱେଟିଂରେ ଅଛୁ। ହଁ। ହଁ, ଦେ ଅଛନ୍ ନାନୁ ଆମର ସିଟ୍ ବାଲା। ହଁ, କାଇ ଯେ? ହଁ, ଦେ ଅଛନ୍ ସାମନେ ଦେଖ। ହଁ, ହଁ, ଠିକ୍, ଠିକ୍। ତ ଗାଇସ୍, ଏଛିନ୍ ଆମେ ପହଞ୍ଚି ସାରନୁ ନ। ଏଇଟା କୁକୁର ଏନ୍ତା ପଡ଼ିଛୁ, ଧୁମ୍ କଧରା ଲାଗୁଛି, ବସି ବସି ଯେତେ କଧରା ଲାଗୁଛି କହିଲେ ନି ସରି। କେନ୍ତା ଲାଗୁଛି ଗାଇସ୍ ତମକୁ? ବହୁତ ମୁଡ୍ ଦୁଖୁଛେ ଗାଇସ୍। କେନ୍ତା ରାସ୍ତାରେ ଆଇଛୁ। ତମକୁ କେନ୍ତା ଲାଗୁଛି? ତମେ ତ ଆସିକରି ଫୋନ୍ ଦେଖଲ ନ? ତମକୁ କେନ୍ତା ଲାଗୁଛି? ଭଲ ଲାଗୁଛି। ଭଲ ଲାଗୁଛି, କିଛି ନି ଲାଗବାର୍। ବହୁତ ଭଲ ଲାଗୁଛି। ଆଜ୍ଞା ତ ପଡ଼ି ଦେଇଛନ୍, ମତେ ବି ପୁରା କଧରା ଲାଗିଗଲା, ହାତ ଗୋଡ଼ ପକେଇ କରି ପଡ଼ିଛେ। ଫିର୍ ତାପରେ ଘର୍ ଯିମୁ ଆମେ ଟିଟଲାଗଡ଼। ତ ଚଲୋ ଚଲତେ ହେଁ, ଆମର୍ ଗାଡ଼ି ଆସବା, ଦାଦା ମାନେ ଆସବେ ତାଲ୍, ଦାଦା ମାନେ ଆସଲେ ତାପରେ ଆମେ ଯିମୁ। ୱେଟିଂ କରୁଛୁ। ଆମେ ୱେଟିଂ କରୁଛୁ। ଦେଖ, ଇଟା ଦାଦାକେ ସଲାବିଧା ମିଲିଛେ। ଆରୁ ଇଟା ଆମର ଆକୁ ଅନବକ୍ସିଂ କରୁଛେ, ଯେହେତୁ ଦାଦା ନି କରି ପାରବା, କାଣା କରୁଛେ, ତାକେ ଯିବାର ଅଛେ ଆଜି। ଚାଲ ଆକୁ କର ଜଲଦି। ଗାଇସ୍, ଆଜି ମୁଇଁ ଦେଖିଛି ନ୍ୟୁ ଫୋନ୍। ୱାଓ, ସୁନ୍ଦର ଦିଶଛି, ସୁନ୍ଦର ଦିଶଛି। ତମେ କେତେ ଏନ୍ତା ଟିକେ ଦେଖେଇ ଦେ। ଏଇ। ଗାଇସ୍, ଲକ୍। ଏ ନୂଆ ଫୋନରେ ଲକ୍ ଦେସନ। ଭଲ ଦିଶଛି, ଭଲ ଦିଶଛି। ଠିକ୍ ଅଛେ, ଆମେ ଯାଉଛୁଁ, ଆକୁ ଆମେ ଯାଉଛୁଁ, ବାଏ ବାଏ, ଟାଟା। ଚାଲ ଆମେ ଯାଉ। गाइस, हमार गाड़ी हमको अटकीछे, तो अब हम जाएंगे घर। ଚାଲ ଟିଟଲାଗଡ଼ ଯିମା। तो चलो चलते हैं। ବହୁତ ହେଇଗଲା, ଚାଲ ଯାଉନ, ଜଲଦି ଘର୍ ଯାଉ। ରାତ ହେଲାନ, ମା ଏକଲା ଅଛି, ଡରୁଥିବା ମୋର୍ ଝିଅ। ଚାଲ, ଚାଲ। ହଁ ଦାଦା, ଯାଉଛେଁ, bye bye. Bye bye. Bye bye, bye bye. Bye bye. ହଁ, ଆମେ ଯାଉଛୁଁ ନା, ବାଏ। ଟାଟା। ଭାଉଜ, ଦେଖବାର୍ ବି ନି। ଭାଉଜ, ବାଏ। ଆସ ତ, ମୋର୍ ଭିଡିଓରେ ଟିକେ ଆସ। ବାଏ। ଠିକ୍ ଅଛେ ଧନ, ଭେଟ ହେମା। ବାଏ। କଥା ହେନ୍ତା ବୋଲି କଥା। ଦାଦାକେ ମୁଇଁ ବାଏ କହିନି ନ। ଦାଦାକେ ଭିଡିଓରେ ଆନିକରି ବି ବାଏ କହିନି ନ। କେତେ ବେଲୁ। ସବକେ କହିଲ ଅଟକ, କହିଲ କ ତମେ। ଲାଷ୍ଟ କେ। ତ ଆମେ ଟିଟଲାଗଡ଼ ଯିବାର୍ ଲାଗି ବାହାରିନୁ ଅଛେ। ଚାଲ ଯିମା ଘର୍ ଭାଇ। जल्दी चलो। LB ବୋଲେ କାଁଟା ବୋ ଭାଇ? हम अभी जा रहे हैं घर। ଚାଲ ଯାଉଁ ଘର୍। ବହୁତ କଷ୍ଟ କରିଦେନୁ। ଏଟା ରାତିର୍ କେତେ ବାଜିଲାନ? रात के हो रहे हैं 8:21। 8:21 ହେଇଗଲାନ, ଆର୍ ଏଛେନ୍ ଆମେ ଘର୍ ଯାଉଛୁଁ। ବହୁତ କଷ୍ଟ କରିଦେନୁ, କଧରା ଲାଗୁଛେ। चले, चलो सभी चले। हम ये कर सकते हैं। ଗିନି ଗିନା, ଗିନି ଗିନା, ଗିନା। ବହୁତ। ଗିନି ଗିନା, ଗିନି ଗିନା। ହେଲା, ହେଲା, ହେଲା। ତ ଗାଇସ୍, thanks for watching. ଫେର୍ ମିଲମା ଅଲଗା ଭିଡିଓ ଥି ନେକ୍ସଟ ବ୍ଲଗରେ। Hello guys. Hello ନାଇଁ, ବାଏ ବୋଲୁଛେଁ। Bye guys. Bye guys, Tata. କେନ୍ତା ରୋଟ? ଲାଇଟ୍ ଖାଲି ଜଲ। Bye guys, see you soon. ଫେର୍ ମିଲମା ନେକ୍ସଟ ବ୍ଲଗରେ। ହେଲ୍ପର। Bye bye.